ସ୍କୁଲ ହଉ କି ଟିଉସନ, ଘରକେ ଆସଲେ ଛୁଆମାନେ ପହେଲା ରନ୍ଧାଘର ଢୁକସନ୍ ଆଉ କାଣା ହେଇଛେ ବୋଲି ପଚରାସନ୍। ଯଦି ସନ୍ତୁଳା ହେଇଥିବା ଆଉ ତାର୍ ନାଁ ଶୁନଲେ ତ ନି ଖାଇଲେ ପଛେ ନି ଖାଉ କହୁଛନ୍, ନାକ୍ ଟେକୁଛନ୍ ଆଉ ଭୁକେ ରହିଯାଉଛନ୍। ସେମାନେ କାଣା ଜାନୁଛନ୍ ଟିକେ ପରିବାଟା ଦେହି ଲାଗି କେତେ ଭଲ୍ ଯେ? ସେଥିଲାଗି ପରେ ଘାଏ ବନାସି କହି କରି ଫ୍ରିଜରୁ ସବୁ ପରିବାକେ ଗୁଟେ ଗୁଟେ କରି ବହରାସି। କାଣା କାଣା ଥିଲା ଯେ ଆସୁନ୍ ଜାନମା। ଟମାଟର, ବାଇଗନ, ଜହ୍ନି, ମୂଲା, ଆଲୁ, ଫାଲେ ପପିତା ସାଙ୍ଗେ ଫାଲେ ମାଖନ୍, ଝୁନଗା ଛୁଇଁ, ସାରୁ, ପୁଟଲ, ଏତେ ସାରା ପରିବାକେ ନେଇକରି ସନ୍ତୁଲା ଟିକେ ବନାମି ବୋଲି ଘାଏ ଭାବସି। ଆଉ ସବୁ ପରିବାକେ କାଟି କରି ଧୁଇସି, କଢ଼େଇଥି ପାଏନ୍ ଫୁଟାସି ଆଉ ନୁନ୍ ହଲଦି ସାଙ୍ଗେ ସବୁ ପରିବାକେ ଢାପି ଦେସି। ପରିବା ସିଝି ହେଇ ଆସଲା ବେଲେ କାଟଲା ଟମାଟରକେ ପକାସି ଆଉ ଢାପସି। ଲେସୁନ୍ ମିର୍ଚାକେ ଛେଚି କରି ରଖସି ଆଉ ସୁରଷ ତେଲଥି ବଡ଼ି ଭାଜି କରି ଅଲଗାସି। ଆଉ ତେଲ୍ ଟିକେଥି ପଞ୍ଚ ଫୁଟନ୍, ଲେସୁନ୍ ଆଉ ମିର୍ଚା ଛେଚାକେ ଦେଇକରି ପରଝି ଦେସି। ଆଉ ବଡ଼ିକେ ଖଣ ଖଣ କରି ଲାଷ୍ଟରେ ପକାସି ଆଉ ଢାପସି। ବେଲେ ରେଡି ହେଇଯାଏସି ସନ୍ତୁଳା। ଆପଣମାନେ ବି କମ୍ ସେ କମ୍ ହପ୍ତାକ ଦୁଇ ତିନ୍ ଥର ଖାଉନ୍ ଆଉ ସୁସ୍ଥ ସବଲ ରହୁନ୍। ଭିଡିଓ ଭଲ୍ ଲାଗଲେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍ ଆଉ ଏତେ ମାତ୍ରାରେ ଭଲ୍ ପାଇବା ଦଉଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ।